ଭାରତ ଦେଶର ଜନଗଣନା ଆଏ ଗୋ ଖା ଉଜୁକ୍। 14 ବଛର ଉତରେ ବତରେ ଆଇଛି ମହାଯୁଗ୍। 14 ବଛର ଉତରେ ବତରେ ଆଇଛି ମହାଯୁଗ୍। ଭାରତ ଦେଶର ଜନଗଣନା ଆଏ ଗୋ ଖା ଉଜୁକ୍, ଆଏ ଗୋ ଖା ଉଜୁକ୍। ଗୁଡ୍ ଗୁଡ୍ କରି ଗନ୍ଦା ହେବା ଘର୍, ଗୁଡ୍ ଗୁଡ୍ କରି ଗନ୍ଦା ହେବା ଘର୍, ଦେଖବା ସାରା ସଂସାର, ଟେଢ଼ା ହେବା ଏଁକ୍ ଯେ କହେସି, ଭାରତଟାକ ଅସାର, ଭାରତଟାକ ଅସାର। ଗୁରୁ ଗୁରୁମା ବୁଲୁଛନ୍ ଘର୍ ଘର୍, ଖରା ତରା ନାଇଁ ଡରି। ଗୁରୁ ଗୁରୁମା ବୁଲୁଛନ୍ ଘର୍ ଘର୍, ଖରା ତରା ନାଇଁ ଡରି। ଦେଖ ତ ବୁଆ କେଡ଼େ ପୁଇନ୍ କାମ୍, କିଏ ହେବା ତାକର୍ ସରି, କିଏ ହେବା ତାକର୍ ସରି। ସୀମାନୁ ଯବାନ ଡୁଲିନୁ କିସାନ, ଦିଶେ ଯେନ୍ତା ସୁନ୍ଦର, ଲାଦ ବିଧା ମାଡ଼ ଗେଲ ଛେକି ନି ପାରେ, ଦେଖ ଇତାକର୍ ହୁନର୍। ସତ୍ ସତ୍ କଥା କହିଦେବ ଶୁନ ଶୁନ ମା ବା ଭାଇ ବହନେ, ଅସତ୍‌ଟାକେ ସତ୍ କହେଲେ ଲାଭ୍ ନାଇଁ ମିଲେ ଅନେ, ଅସତ୍‌ଟାକେ ସତ୍ କହେଲେ ଲାଭ୍ ନାଇଁ ମିଲେ ଅନେ, ଲାଭ୍ ନାଇଁ ମିଲେ ଅନେ। ଘରର୍ ପାଇଖାନା ତାଲା ଲଗାଇ କେଁ କରୁଛ ବାସି? ଗାଁ ମୁଡ଼୍ ଧରସେ ଆମର୍ ଦୁର୍ଗୁଣ କେନ୍ତା ଯାଉଛେ ବାସି? କେଁ କଟ୍ କଟ୍ ନାଇଁ କରି କହିଦିଅ ସତ୍ କଥା, କେଁ କଟ୍ କଟ୍ ନାଇଁ କରି କହିଦିଅ ସତ୍ କଥା। ଗାଡ଼ି ମଟର ଦେଖି ଟ୍ରମ୍ ହେଇଯିବା ବଝା, ଗାଡ଼ି ମଟର ଦେଖି ଟ୍ରମ୍ ହେଇଯିବା ବଝା, ଟ୍ରମ୍ ହେଇଯିବା ବଝା। ଭାରତକେ ଭୁକା ବୋଲି ଚିହ୍ନ ମାରୁଛେ ଯେନ୍ ଫୁଟାନି, ଇ ଥରର୍ ଜନଗଣନା କହେବା ନୂଆ ଭାରତର କଥାନି, ଇ ଥର ଜନଗଣନା କହେବା ନୂଆ ଭାରତର କଥାନି। ଘରେ ଘରେ ପୁରେ ପୁରେ ଖିଦ୍ ଖିଦେଇ ହସୁଛେ ଗ୍ୟାସ୍ ଟାଙ୍କି। ଘରେ ଘରେ ପୁରେ ପୁରେ ଖିଦ୍ ଖିଦେଇ ହସୁଛେ ଗ୍ୟାସ୍ ଟାକି। ହସି ଖୁସି ବସି ରସି ଭାତ୍ ରାନ୍ଧୁଛନ୍ କାକି। ହାତ୍ ଯୁଡ଼ି ସମକୁ ମୁଇଁ କରୁଛେଁ ବିନ୍ତି, ଜନଗଣନାଟା ଜନ ଉନ୍ନତିର୍ ଆଏ ପରେ ନୀତି। ଜନଗଣନାଟା ଜନ ଉନ୍ନତିର୍ ଆଏ ପରେ ନୀତି, ଆଏ ପରେ ନୀତି। ଆସ ଆସ ସଭେ ମିଶି ଟେକମା ଆମର୍ ଦେଶ୍, ଦୁଃଖ ଗରିବୀ ହିଂସା ଲଢ଼େଇ କରିଦେମା ଶେଷ୍, ଦୁଃଖ ଗରିବୀ ହିଂସା ଲଢ଼େଇ କରିଦେମା ଶେଷ୍। ଧନ୍ୟବାଦ, ନମସ୍କାର। ମୋର୍ ଇ ଚ୍ୟାନେଲ୍ ନୟନିକା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହୁଛେଁ, ଧନ୍ୟବାଦ, ଜୁହାର।